ଗୁଡ୍ ମର୍ଣ୍ଣିଂ, ସୁପ୍ରଭାତ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକରି ଥିବେ। ଆଜି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ଆପଣମାନଙ୍କୁ ବୋର୍ କରବାର୍ ଲାଗି ବହୁତ ବହୁତ ମୁଇଁ ସ୍ୱାଗତ କରୁଛେଁ। ତ ଯଦି ଆପଣମାନେ ମୋର୍ ଭିଡ଼ିଓ ଦେଖିକରି ଯଦି ଭଲ୍ ଲାଗ୍ବା, ଲାଇକ୍ଟେ କରିଦେବେ, ଆର୍ ଯଦି ବୋର୍ ଲାଗ୍ବା, କମେଣ୍ଟଟେ କରିଦେବେ। ତ ସକାଲୁ ଉଠିକରି କିନି ମୁଇଁ ଦୁଆର୍ ବନ୍ଧାବା ଷ୍ଟାର୍ଟ କରିଛେଁ, ଆରୁ ଦୁଆର୍ ତ ବନ୍ଧାମି କମ୍ ଆରୁ ଦେଖୁଛେଁ ବେଶୀ। ଏକ୍ଚୁଆଲି ଆମର୍ ଦୁଆର୍ଟା କିନି କେନ୍ତା ଦିଶୁଛେ, ସେ କେଚରା ଗଦା ଯେନ୍ତା ନାଇଁ ଦିଶସି, ପୁରା ହେନ୍ତା ଟାଇପ୍ର ଦିଶୁଛେ। ତ ଦୁଆର୍ ବନ୍ଧାମି, ଫିର୍ ବି ଦୁଆରେ କିଛି ତ ହେ ନାଇଁ, ଫିର୍ ବି ବନ୍ଧାବାକେ ପଡ଼ବା, କାରଣ ଡେଲି ଡେଲି ଦୁଆର୍ ଟିକେ ନାଇଁ ବନ୍ଧାଲେ ଥୋଡ଼ି ଭଲ୍ ଲାଗ୍ବା କେଁ କହ କିନି। ତ ଦୁଆର୍କେ ଫିର୍ ବି ବନ୍ଧାମି, ଆରୁ ଇନ ଆମେ କିନି ଦୁଆରେ ରାନ୍ଧସୁଁ, ବହୁତ ଅସୁବିଧା ହେସି। ତ କାଏଁ କରମି କହ, ଅସୁବିଧା ହେଲେ ପାଏନ୍ ପୁନା ମାରଲା ବେଲେ କିନି ନାଇଁ କହନା, ଆରୁ ରାନ୍ଧି ବାଟି ନାଇଁ ହୁଏ। ତ ଇନ କିନି ଆମର୍ ଆୟୁ କିନି କାଲି ତାର୍ ସାଙ୍ଗମାନଙ୍କ ସଙ୍ଗେ ଆସିକରି କିନି ଖୁଟା ଖୁଟି କାଢ଼ିଛେ ଗଣେଶ ପୂଜା କରବା ପରେ। ଆଜି ସବୁ କପଡ଼ା ଲତା ମାନକେ ଟିକେ ଅଖଲାମି, ଯେନ୍ ସେ ମୂଷା ମରିଥିଲାଟା ନାଇଁ କେଁ, ହେଟା ମାନକେ ଟିକେ ଅଖଲାମି। ତ ଝଟପଟ ସେ ଦୁଆର୍କେ ବନ୍ଧି ପକାଲି। ଘରର କିଛି କାମ୍ କବାର୍ ବି କରି ପକାବାର୍ କଥା କିନି। ତ ଯେ ଯାହା ଦିନ ବସିକରି ଖାଇଥିଲାଟା କିନି ଏବେ କାମ୍ କରବାର୍ ପଡୁଛେ ମତେ। ଆମର୍ ହେନ କିନି ମୁଇଁ କିଛି କାମ୍ ନାଇଁ କରୁଥିଲି ଜାନିଛ, କିଛି ନାଇଁ କରୁଥିଲି। ବସ୍, ଏକ୍ଚୁଆଲି ସବୁ ଲୋକ୍ ମା ଘରକେ ଗଲେ ହେନ୍ତା ବସିକରି ଖାଏସନ୍ ନି, ମୁଇଁ ବୋଲି ନାଇଁ, ସେ ସମସ୍ତେ ଖାଏନ୍ତା କିନି। ପାଏନ୍ଟେ ବି ନାଇଁ ଆସ୍ବାର୍, କେତେବେଲକେ ଆସ୍ବା, ମୁଇଁ ଖୁଜିକିନା ଧୁଇମି ବୋଲଛେ। ଏକ୍ଚୁଆଲି ପାଏନ୍ ଜଲ୍ଦି ନାଇଁ ଆସେ କିନି, ହେଥିଲାଗି ଏଖା ମୁଇଁ ଲେଟ୍କେ ଉଠ୍ସି ବୋଲି ସବୁ କାମ୍ ମୋର୍ ଲେଟ୍କେ ହେସି। ଯଦି କିନି ପାଏନ୍ ଜଲ୍ଦି ଆସ୍ତା ବେଲେ କିନି ସବୁ କାମ୍ ମୋର୍ ଜଲ୍ଦି ଜଲ୍ଦି ହେଇଯାଏତା। ଜଲ୍ଦି ବି ଉଠି ପାରତି, ଜଲ୍ଦି କାମ୍ ବି ସରତା, ଜଲ୍ଦି ନାସ୍ତା ପାନି ବି ବନେଇ ପାରତି। ଚୁଇଲ୍ ଜଲାବାଟା ବହୁତ ମୁସ୍କିଲ୍ ହେ ବୁଆ ଆଜକାଲ୍ ଦିନେ କିନି। ଶୀତ୍ ମାସେ ଖରା ମାସେ ଠିକ୍ ଅଛେ, ଆଜକାଲ୍ ଚୁଇଲ୍ ଜଲେଇ ନାଇଁ ପାର। ନିହାତି ଜରୁରୀ ଅଛି ଯେ ଗ୍ୟାସ୍ ଜିନିଷ, ନାହେଲେ ଇଣ୍ଡକ୍ସନ୍ଟେ ଆନମି। ଗ୍ୟାସ୍ ନା ଭରା ହେଇଛନ୍, ଭରାଲେ ଭରୁ ତ, ନାଇଁ ଭରାଲେ ନାଇଁ ଭରୁ, ମୁଇଁ ତ ନାଇଁ ଭରେ। ମୋ ଉପରେ ପଇସା ନାଇଁ କମାଏ କିନି, ହେଥିଲାଗି ମୁଇଁ ନାଇଁ ଭରେ। ଯେନ୍ ପଇସା କମାସି ସେ ଲୋକଟା କରୁ, ମୁଇଁ ବି ଦେଖିମି। ମାନେ ଚୁଇଲ୍ରେ ଯେନ୍ ଦୁଆରେ ରାନ୍ଧୁଛେଁ, ଯେନ୍ ଅବସ୍ଥା ହଉଛେ, ଦୁଆର ଅବସ୍ଥା ସାଙ୍ଗେ ନାଇଁ ସେ ଆମେ ବି ଅବସ୍ଥା ହଉଛୁଁ। ପାଏନ୍ ବର୍ଷା ଗୁଟେ ଦେଲେ ରାନ୍ଧି ନାଇଁ ହେବାର୍, ଘରେ ରାନ୍ଧବ ବେଲେ ପୁରା ଘର୍ ଘୁଟଘୁଟି ଯାଉଛେ। ଏତ୍କି ଗୁଟେ କରବାର୍ କଥା ଯେ ମାସ୍ ଗୁଟେ ଭିତରେ କିଛି ଟେ କାମ୍ ନାଇଁ କରବାର୍, 2 ମାସ୍ ହେଇଗଲା। ଏତ୍କି ଟେ କରବାର୍ କଥା ଯେ ନାଇଁ କେଁ, ଟିକେ ଛାଇ ବାଗି ଉତରେଇ ଦେସି ଯେ ସେନ ଯେନ୍ତା କି ରାନ୍ଧି ରୁନ୍ଧା ଟିକେ ହେବା, ଟିକେ ଏତ୍କି ବି ନାଇଁ ହେବାର୍। ଆମର ଆୟୁମାନେ ଗଣେଶ ପୂଜା କରିବେ ପରେ ହେନ ମୂର୍ତ୍ତି ବନେଇ କରିଛେ, ଶିର୍ନି ବନେଇ କରିଛେ। ଆନବୁ ସବୁଟା ମୁଇଁ ବନେଇଦେମି, ମୁଇଁ ମୋର୍ ପଇସାରେ ନାଇଁ ବନାଏ ବୋଲଛେ। ମୂର୍ତ୍ତି ବନେଇଦେବୁ ଗୋ ମା, ଆର୍ ଶିର୍ନି ବନେଇଦେବୁ ବୋଲଛେ। ଯେ ମୁଇଁ ବେନି କେତେଟା ଛୁଆ ମିଶିକରି କରିବେ କିନି, ତ ମୁଇଁ ବେନି, ଏନ୍ତା ସବୁ ଲୋକ୍ ତ ମିଶିକରି କରୁଛ, କାହାର ଘରୁ ଚିନି ଟିକେ ଆନବ, କାହାର ଅଟା ଟିକେ ଆନବ, କାହାର ଘି ଟିକେ ଆନବ, ସବୁ ଲୋକ୍ ଏନ୍ତା କରି କର ରେ ବେନି। କେନ୍ତା କରବି ଯେ ଆଜ୍ ପରେ ମିଟିଂ କରବେ ଛୁଆମାନେ ବି। ଆମର ଆୟୁ କିନି ଟିଉସନ୍ ନାଇଁ ଯିବାରେ ମାସ୍ ଗୁଟେ, ମାନେ 1 ତାରିଖ ଆସୁ ଆରୁ କଣ୍ଟିନ୍ୟୁ କରାମି ବୋଲଛେ। ବୋଲେ ତ 1 ତାରିଖରୁ 1 ତାରିଖ ପଇସା ଦେବାକେ ଟିକେ ଏନ୍ତା ସୁବିଧା ହେସି କିନି, ହେଥିଲାଗି 1 ତାରିଖରୁ କରାମି। ବନ୍ଦ ହେଇଗଲା ନା, 2 ମାସ୍ ତା ଟିଉସନ୍ ବନ୍ଦ ହେଇଗଲା ନା, ଆରୁ ବାନୁଙ୍ଗାମି ମାରୁଛେ ସେ ବି, ବସ୍ତି ବାଟକେ ବୁଲି ଯାଉଛେ, ସ୍କୁଲ ଟିକେ ଯାଉଛେ, ଆରୁ ହେଥିଲାଗି ଘରେ ଟିକେ ଟିକେ ପଢ଼ଉଛେ ମୁଇଁ ରାତି ରାତି ବେଲକେ। ନିଜର୍ ସାଙ୍ଗେ ସାଙ୍ଗେ ଛୁଆମାନଙ୍କର ବି ଧ୍ୟାନ ଦେବା ଜରୁରୀ ଅଛି। ସବୁଦିନ କିନି ମୁଇଁ ଭାବି କରି ଶୁଇସି ଯେ 5 ବଜେ ଉଠମି, 5 ବଜେ ଉଠମି, 5 ବଜେ ଉଠମି, 5 ବଜେ ଉଠସି ବି, ଲେକିନ୍ ଏତ୍କି ନିଶ ତ ଲାଗ୍ସି, ନିଶ ତ ଲାଗି ଲାଗି ମତେ 6 ବାଜି ଯାଏସି। କବାର୍ ନିଶରେ। କପଡ଼ା ଟିକେ ଶୁଖେଇ ଦେଇକରି ଫିର୍ ଆଏଜକା ଫିର୍ ଛଡ଼ାମି, ଆରୁ ଇଟା କାଲି ଛଡ଼ାଲାଟା ଏକ୍ଚୁଆଲି ବୋଲ ତ ନାଇଁ ଶୁଖିଥିଲା, ଅଳ୍ପ ଅଳ୍ପ ତ ରହିଯାଇଥିଲା। ଛଡ଼େଇ ଦଉଛେଁ, ଶୁଖେଇ ଦଉଛେଁ। ଗାଧେଇ ଗୁଧି ପକାସି, ତାରପରେ ଆପଣମାନଙ୍କ ସାଙ୍ଗେ କଥା ହେମି ମୁଇଁ। କାଲି ଏଖା ଭାଗ ଅଁଖଲାନି, ଆଏଜ୍ ଏଖା ଭାଗ ଅଁଖଲାମି, କାଲ୍‌କେ ଫେର୍ ଏଖା ଭାଗ ଅଁଖଲାମି ବଲ ତ। ଇଟା କିନି ଏନ୍ତା ବୋତେ ସ୍ମେଲ୍ ଦଉଛେ, ପୁରା ଉକେ ହେଇଯିବ ଜାନିଛ, ଫିର୍ ବି ମତେ ଅଁଖଲାବାକେ ପଡୁଛେ ପୁରା। ଏକ୍ଚୁଆଲି ବହୁତ ଖରାପ ସ୍ମେଲ୍ ଦଉଛେ, ମୁଇଁ କହି ନାଇଁ ପାରେ ମୋର୍ ଶବ୍ଦରେ କିନି, ମତେ ଏନ୍ତା ଲାଗୁଥିଲା ସେ ଟାଇମ୍‌ରେ। ପୁରା ବହୁତ, ମାନେ ବହୁତ ପୁରା ଖରାପ ସ୍ମେଲ୍ ଦଉଥିଲା। ତ ମଶାରୀରେ କିନି ଟିକେ ଲାଗିଥିଲା କିନି, ତ ହେଥିର୍ ଲାଗି ସାୟଦ୍ ବହୁତ ଖରାପ ସ୍ମେଲ୍ ଦଉଥିଲା। ତ ମୁଇଁ କାଲିନୁ ବୁତ୍ରେଇ କରି ରଖିଦେଇଥିଲି ଇଟାକେ। ଏକ୍ଚୁଆଲି ସକାଲେ ବି କିଛି ବୁତ୍ରାନି ବଲ ତ, ଦୁଇଟା ମଶାରୀକେ ଆରୁ ଗୁଟେ ମଶାରୀ କାଲି ବୁତ୍ରେଇ ଦେଇଥିନି। ତ ଫିର୍ ଆଜି ସେଟାକେ ଫିର୍ ଅଁଖଲାମି, ତ ବେଲ୍ ବୁଲା ବାନ୍ଧି ପକାସି ଯତନ୍ ପତନ୍ କରି, ଆରୁ ନାହେଲେ ଫିର୍ ଇଆଡ଼େ ସିଆଡ଼େ ହେଇକରି ମତେ ଡିଷ୍ଟର୍ବ କରବା ଇ ବେଲ୍‌ଟା, ହେଥିର୍ ଲାଗି। ତ ପହେଲା ବେଲ୍ ବାନ୍ଧି ପକାନି, ତ ଜଲ୍ଦି ଜଲ୍ଦି ଚାଲନ୍ ଜାଖି ପକାମା। ଆରୁ ମତେ କିନି ସ୍ୱପ୍ନ ପ୍ରଭା ଏନ୍ତା ନାନୀ କହେମି ସାୟଦ୍, ତ ସେମାନେ କିନି ମତେ କମେଣ୍ଟ କରିଥିଲେ ଯେ ଆମକୁ ଯାହା ବି ହେଲ୍ପ ଦରକାର ଥିବା କିନି କହେବ ଜରୁର ବୋଲିକରି। ତ ହେନ୍ତା ମତେ କିଛି ହେଲ୍ପ ଇଛନ୍ ଦରକାର ନାଇଁ ନା, ଲେକିନ୍ ମୁଇଁ ଯେତେବେଲେ ହେଲ୍ପ ଦରକାର ହେବା ମୁଇଁ ଜରୁର କହେମି। ହେତି ମୁଇଁ ସେଭିଙ୍ଗସ୍ ରଖିଛେଁ ଯେ ମୋର୍ ପଢ଼ା ଆରାମସେ ହେଇଯିବା। କାରଣ ଦେଖ, ମୁଇଁ କହେବାର୍‌କେ ତ ନାଇଁ ଚାହେଁବାର୍ ଭିଡ଼ିଓରେ, ଫିର୍ ବି ମୁଇଁ କହିଦଉଛେଁ ଯେ ମୁଇଁ କିନି ବାହାରେ ଯେତେବେଲେ ମୋର୍ ଅର୍ନିଂ ହଉଥିଲା, ମୁଇଁ ଲୋକ୍ ମନକେ ମାସ୍ କନ୍ତ୍ରିଆ ମାନେ ଦେଇଥିଲି, କିଛି ଗୋଲ୍ଡ ବି ମୁଇଁ କିଣିଛେଁ, ତ ପାଖାପାଖି 1 ଭରି, ମାନେ 1 ଭରି ହେବା, ତ ହେନ୍ତା କିଛି ମୁଇଁ କିଣିଛେଁ। ଆରୁ ଇ ଭିଡ଼ିଓଟା ମୁଇଁ ଦେଖିବି ବେଲେ ଫିର୍ ଅସୁବିଧା ହେବା ମୁଇଁ ଜାନିଛେଁ, ହେଥିର୍ ଲାଗି ଟିକେ ଡର୍ ଡର୍ ଲାଗୁଛେ, କିଏ ଯଦି କହି କୁହା ଦେଲେ ଡେଞ୍ଜର୍ ହେଇଯିବା ମତେ। ଆର୍ ବାହାରେ ଲୋକ୍ ମନକେ ବି ଟିକେ ଦେଇଛେଁ ମୁଇଁ ମାସ୍ କନ୍ତ୍ରିଆ ମାନେ ଏନ୍ତା, ତ ମୁଇଁ ସବକେ ହେଲ୍ପ କରିଥିନି, ତ ସେ ପଇସା ମାନେ ରେ ହେଇଯିବା ମୋର୍ ବଲ ତ, ମୋର୍ ଆକାଉଣ୍ଟରେ ବି କିଛି ରଖିଥିଲି। ତ ମୁଇଁ ଅଯଥା ଖର୍ଚ୍ଚା ନାଇଁ କରେ ଜାନିଛ କିନି, ସବୁ ମୁଇଁ ବହୁତ କଞ୍ଜୁସ୍, ବିଶ୍ୱାସ ନାଇଁ କରନ୍, ବାକି ମୁଇଁ ବହୁତ କଞ୍ଜୁସ୍। ମତେ ଯେନ୍ ଜିନିଷଟା ଆବଶ୍ୟକ ନାଇଁ ଲାଗେ, ସେ ଜିନିଷଟା ମୁଇଁ କେତେବେଲେ ବି ସେନ ପଇସା ନାଇଁ ଖର୍ଚ୍ଚା କରେ, ମୁଇଁ ବହୁତ କଞ୍ଜୁସ୍। ତ ଆର୍ ଯେନ ମତେ ଫାଇଦା ଦିସ୍ସି କିନି ମୁଇଁ ସେ ଜିନିଷଟାକେ ବେଶୀ କରି କର୍ସି। ସେ ଯେନ୍ତା ହଉ, କିଛି କିଣବାର୍‌ଟା ହଉ କି କାଣା, କାହାକେ ଯଦି ଧର ଆମେ କିନି ଯଦି ଧର 1000 ଟଙ୍କା ଦେଇଥିମୁ ବେଲେ କିନି ସେ ମାସ୍‌କ 100 ଟଙ୍କା କନ୍ତର୍ ଦେବା, ତ ସେ ହିସାବରେ ବଲ ତ। ତ ମୁଇଁ ହେନ୍ତା କନ୍ତର୍ ମାନେ ବି ଲଗେଇଥିନି, ତ ମତେ ଏବେ ହେନ୍ତା କିଛି ଆବଶ୍ୟକ ନାଇଁ ପଡ଼େ। ବସ୍ ତାକର୍ ଗ୍ରୁପ୍ ପଇସା ସେମାନେ ଯେନ୍ତା କରି ବି ଭରୁ, ତ ମତେ ହେଟା କିଛି କହେବାର୍ ନାଇଁ ନା। ତ ଯେତେବେଲେ ବି କିନି ଇନ ଟାଙ୍କି ନିକେ ଯିବ ବେଲେ କିନି ହେ ଖଜୁର୍ ବୁଟାଟା କିନି ସବୁବେଲେ ମୁଡ଼େ ବାଜୁଥିଲା, ତ ଖପ୍ ଖପ୍ ଖୁପେ ବି, ଆର୍ ହେ ପାସ୍‌କେ ଯିବ ବେଲେ ବି ଖୁପେ, ତ ହେଥିର୍ ଲାଗି ମୁଇଁ ଇଟାକେ ଭାଙ୍ଗି ଦଉଛେଁ। ଖଜୁର୍ କନ୍ଦା କେବେ ଆପଣମାନେ ଖାଇଛନ୍ କେଁ କହନୁ? ଆମେ କିନି ଏକ୍ଚୁଆଲି ଇଟାକେ କୁଟମୁ ବୋଲି ଭାବସୁଁ, ନନି ମୁଇଁ ଏଖା ଚଟୋରୀ ଲୋକ୍ କିନି, ତ କୁଟମୁ ବୋଲିକରି ଭାବସୁଁ, ବାକି ଇଟା କିନି କିଏ କୁଟି ପାରବା? ନା ନନୀର୍ ହାତେ ଭାଜି ଶାଗ୍ ଛିଡ଼ବା, ନା ମୋର୍ ହାତେ ଭାଜି ଶାଗ୍ ଛିଡ଼ବା, ହେନ୍ତା ବାଇ କଥା ଏ। ତ ସବୁକେ ଅଁଖଲେ ଉଁଖଲା କରିକିନି କାଚି କୁଚା କରି ସବୁକେ ଅଁଖଲାନି। ତାପରେ ଇଟା ମଶାରୀ ଦୁଇ ତିନିଟା ଥିଲା। ଏକ୍ଚୁଆଲି ମଶାରୀରୁ ଯେତେ ଅଁଖଲଉଥିଲେ ସେତେ କିନି ଫେପଲ୍ ପାଏନ୍ ବାହାରୁଥିଲା ଏଖା। ତ ମୁଇଁ ପୁରା ଅଥା ହେଇଯାଇଥିନି ନା, ଏତ୍କି କପଡ଼ା ଲତାକେ ଛଡ଼େଇ ଛୁଡ଼ା କରି ମତେ ପୁରା ହାଲିଆ ଲାଗି ଯାଇଥିଲା ନା। ତ ବସ୍ କବାର୍ ତ ସରଲା, ଏବେ ଗଧା ଗୁଡ଼ା କରମି ବସ୍ ଖାଲି। ଆରୁ thank you so much ଯେ ଆପଣମାନେ ମତେ ଏତେ ଭଲ୍ ପାଏସନ୍, ଏତେ ମତେ ସପୋର୍ଟ ବି କରୁଛନ୍। ତ ଏବେ ଲାଗି ଆବଶ୍ୟକ କିଛି ନାଇଁ ନା, ଲେକିନ୍ ଯେତେବେଲେ ହେଲେ ମୁଇଁ ଜରୁର୍ କହେମି, ମୁଇଁ ଜରୁର୍ ସେ କହେମି। ହେନ୍ତା ବି ନିର୍ଲଜ୍ ଲାଗତେ ମତେ କେନ ଲାଜ୍ ଲାଗ୍ସି ଯେ, ଏକ୍ଚୁଆଲି କହେମି ମୁଇଁ ସେତେବେଲକେ। ଲେକିନ୍ ଇଛନ ବେଲକେ ମତେ କିଛି ନାଇଁ ଲାଗବାର୍, କିଛି ଆବଶ୍ୟକ ନାଇଁ ଲାଗବାର୍। ଆର୍ ଏବେ ହେନ୍ତା ବି ଦେଖ, 8 ଦିନ ହେଲା ମୋର୍ କିଛି କିଛି ପଇସା ଅର୍ନିଂ ବି ହଉଛି ନା କି ନି କହ? ହେ ଫ୍ରେଣ୍ଡସ୍, ଗାଧି ବୁଡ଼ି କରି ଆସଲି ଆରୁ ଟାଇମ୍ ପୁରା 8:30 ବାଜିଗଲା। ଏବେକା ଯାଏସି ଟିକେ ମୁଇଁ କିନି ଭିଡ଼ିଓ ଟିକେ ଝଟପଟ ସେ ଅପଲୋଡ଼ କରିଦେମି। ତାପରେ ଆସିଲା ପରେ ବହୁତ ଭୋକ ଲାଗଲା, ହେତ୍କି ସାରା କପଡ଼ା ଲତା ଅଖଲାଲା ପରେ। ତ ଚାହା ଟିକେ ବନାମି ଜୁଇ କରି। ତ କୋଇ ନାଇଁ, ଚାଲନ୍ ଯିମା ଆର୍ ଆସ୍ସି, ତାପରେ ଭିଡ଼ିଓ ଟିକେ ଅପଲୋଡ଼ ହେଇଯିବ ମୋର୍, କାରଣ 8:30 ବାଜିଲା ନା, ତ 9 ବଜେ ଆଗରୁ ଯଦି ଭିଡ଼ିଓ ଅପଲୋଡ଼ କରମି ବେଲେ ଯେବେ ମୁଇଁ ଠିକ୍ ଟାଇମ୍‌ରେ ଭିଡ଼ିଓ ପୋଷ୍ଟ କରମି। ସବୁଥିରେ ଗୁଟେ ଟାଇମିଂ ଥିସି, ଆଉ ସେ ଟାଇମ୍ ହିସାବରେ ଯଦି ଭିଡ଼ିଓ ପୋଷ୍ଟ କରବ ନିକେ ଭ୍ୟୁ ବି ଭଲ୍ ଯାଏସି, ଆରୁ ଟିକେ ଧନ୍ ପାଣି ବି ମିଲବା। ଭ୍ୟୁ ଭଲ୍ ଗଲେ ତ ମିଲବା ଏକା ଧନ୍ ପାଣି, ହେ କି ନାଇଁ? ତ ପହେଲା କାମ୍ ଇଟା କଲି, ସବୁ କପଡ଼ା ଲତା ମନକେ କିନି ରଖିଦେଲି ବୋଲ ତ ପାଏନ୍ ନିଝରିବାର ବୋଲିକରି। ଆରୁ ଯଦି ଆମର୍ ରସି ବହୁତ ପାତଲା ଅଛେ, ତ ହେନ ଯଦି ଶୁଖେଇଦେମି ବେଲେ ନିକେ ସେଟା ସବୁ ପୁରା ଛିଡ଼ି ଯିବା ରସି। ହେଥିଲାଗି ଯେତେ ଓଜନ ଥିସି କଥଲି କମ୍ବଲ ମାନେ ଜାନୁଛନ୍ ତ। ତାପରେ କିନି ବସ୍ତା ଗୁଟେ ବାହାର କନି, ଆଉ ବସ୍ତାକେ ଚିରି କରି କିନି ଜୁଏ ଧରାମି, କାରଣ ଜୁଏ ତ ଧରୁଛେ ନାଇଁ, କାଁ କରମି କହ। ତ ମୁଇଁ କିନି ହେଟା ଦେଖୁଥିଲି ସବୁ ଇଟା। ଏକ୍ଚୁଆଲି ଓଲ୍ ହାତ୍ ହେଇ ହେଇ କରି କିନି ମୁଇଁ କେତେ ସୁନ୍ଦର ମାସ୍ ଗୁଟେ ଥି ଆମର୍ ଘର୍ ଯାଇଥିଲା ବେଲକେ ନଖ୍ ବଢ଼େଇଥିଲି। ସେ ନଖ୍ ମାନେ ସବୁ ଖରାପ୍ ହେଇତେଲ୍ ଯାଉଛେ, ତ ହେଟା ମାନେ ଦେଖୁଥିଲି, ମୁଇଁ କଥା ବି ହଉଥିଲି ନିକେ ବଲ ତ। ଆରୁ ହଁ, ମୂଷା ଗୁଟେ ବି ଏଡ଼କି ଏଡ଼କି ମୁଟା ତାର୍ ଲେଞ୍ଜ ଥିଲା ଜିନିଛ ବୋଲିକରି ଏନ୍ତା ମୁଇଁ ଆମର୍ ନନୀକେ ଦେଖୁଥିଲି। ସେ ଯେନ୍ ମୂଷା ମରିଥିଲା, ସାନେ ମୂଷା ନାଇଁ, ସେ କେନ୍ତା କରି ମେଲା କରିଦେଲେ ଆର୍ ଇମାନେ ଯାଇଥିଲେ ଯେ ହେଥିର୍ଲାଗି ଏଖା ହେ ଭିତରକେ ସମଲା ମୂଷା, ନାଇଁ ହେଲେ ମୁଇଁ ଏତେ ହଇରାଣ ନି ହେତି, ଏନ୍ତା ବୋଲି କହୁଥିଲି। ତାପରେ ଚାହା ବନାଲୁ ଆମେ। ଚାହା କେନ୍ତା ଦବକୁଛେ ଦେଖନି। ଇବା ଅଂଶିକା କୁହୁଲୁଛି ରେ। ଆମେ ଇନ ପିଉଛୁଁ ଚାହା ଏତ୍କି ଝାଲରେ ବି। ଏତ୍କି ଝାଲ ଥି ବି ଆମେ ଚାହା ପିଉଛୁଁ। ଇନ ଭୁଜା ଆରୁ ଭିତରେ କାଣା ଥିସି କହ? ମିଠା। ହେଟା ଇଡ଼କି ଅଛେ, ତୋକେ ବଡ଼ଟା ଦେଇଛେଁ, ଇଟା ଖାଇବୁ ବୋଇଲେ କହ। ଚାହା ପିଇ ସାରଲେ ଆଜ୍ ଘୁଘୁରି ଟିକେ ସିଝାମା। ଏଟା ହେଲେ କେ କୁଲତ କେ ସବୁ ତ ମୂଷା ଖାଇ ଦଉଛେ, ଆମେ ହେଲେ ଖାଇସୁଁ ଦିନେ ବେଲେ ବଲ ସବୁ। ବଜାର ତ ଯିବାର ନାଇଁ, ଶାଗ ତୁନ ବି ମିଲତା। ଏବେ ଖାଲି ହେଇଟା ଖାଇ ମନା ଲାଗୁଛେ। କାଲି ହରିଆଟେ ଆନିଥିଲା ଯେ ବାହାରୁ ବାହାରୁ ସେ ଲୋକ୍ ପଲେଇଗଲା। ଫ୍ରେଣ୍ଡସ୍, ଚାହା ତ ପିଇ ସାରଲୁଁ, ଏବେକା ରନ୍ଧା ବଢ଼ା କରସି, କାରଣ ଘୁଘୁରି ଟିକେ ସିଝାମି ବେଲକେ ଟିକେ ଜଲ୍ଦି ନାଇଁ ହୁଏ ଜାନିଛନ୍। ଗ୍ୟାସ୍ରେ ହେଲେ ତ ଗୁଟେ ଆଡ଼େ ଭାତ ଆର୍ ଗୁଟେ ଆଡ଼େ ଘୁଘୁରି ବସେଇଦେଲେ ହେଇଯାଏତା। ସେଠି ଜଲ୍ଦି ନାଇଁ ସିଝେ, ସେଟା ପ୍ରେସର୍ କୁକର୍ରେ ହଉ କି ଯାହାଥି ବି ହଉ, ଟିକେ ଜଲ୍ଦି ନାଇଁ ସିଝେ। ତ ମୁଇଁ ଭାତ ଟିକେ ବସେଇ ଦେସି, ଚାଉଲ୍ ଧୁଇ ବସିଛେଁ ଏଇଟା। ତ ଚାଉଲ୍ ଟିକେ ଧୁଇ କରି ଯାଏସି, ପାଏନ୍ ଟିକେ ବି ନେସି। ତ ମତେ କିନି ଜଣେ ପଚରଉଥିଲେ, ତମେ ଦିଦି ଏତେ ପ୍ରୋବ୍ଲେମ୍ ଅଛେ, ତ ବହୁତ୍ ଆକ୍ଚୁଆଲି କମେଣ୍ଟ କରିଥିଲେ ମତେ, ଯେନ୍ମାନେ ଦେଖସନ୍, ବୁଝିଛନ୍, ସେମାନେ ମତେ କମେଣ୍ଟ କରିଥିଲେ ଆକ୍ଚୁଆଲି। ତ ତମର୍ ମନ୍ ଭିତରେ ବହୁତ କିଛି ଚାଲିଛେ, ଲେକିନ୍ ତମେ କହି ନାଇଁ ପାରୁଛ। ଯେନ୍ ହସି ହସି ଯେନ୍ ଭିଡ଼ିଓ ଟିକେ ନାଇଁ କରୁଛ କେଁ, ସେ ଭିତରେ ବି ଜନା ପଡୁଛେ ବୋଲିକରି, କାଶ୍ ସେତ୍କି ମୋର୍ ହଜବେଣ୍ଡ ଦେଖି ପାରତେ, ହେନ୍ତା ଭାବନି। ତ ତମେ ଏତେ ଖୁସ୍ କେନ୍ତା ରହେସ ଦିଦି ବୋଲିକରି। ତ ଯେନ୍ ଲୋକଟା କିନି ଛୋଟ୍ ବେଲୁ ହିଁ ଦୁଃଖ ପାଇଥିସି ସବୁ ଜିନିଷ୍ରେ କିନି, ସେ ହସ୍ବାର୍ ଶିଖି ଯାଏସି। ଦେଖ, ଆମର୍ ଲାଇଫ୍ରେ ଯଦି କିଛି ବି ଦୁଃଖ ହଉଛେ, ତ ସେଟା ସବକର୍ ଲାଇଫ୍ରେ ସବୁ ଦୁଃଖଟା କିନି ସବକର୍ ଲାଗି ବହୁତ ବଡ଼୍ ଏଖା। ଇ ପୃଥିବୀରେ ଏନ୍ତା କିଏ ନାଇଁ ଥିବା ଯେ ତାର୍ ଲାଇଫ୍ରେ କିଛି ପ୍ରୋବ୍ଲେମ୍ ନାଇଁ ଥିବା। ସେ ମହାଜନ ହଉ, ଗରିବ୍ ହଉ, ସେ ଯେନ୍ତା ଲୋକ୍ ବି ହେଇଥାଉ, ସବକର୍ ଲାଇଫ୍ରେ ଗୁଟେ ପ୍ରୋବ୍ଲେମ୍ ଥିସି ଏକା ଥିସି। ମୋର୍ ଲାଇଫ୍ରେ ବି ହେନ୍ତା ପ୍ରୋବ୍ଲେମ୍ ଅଛେ, ତ ସେଟା ସେ ପ୍ରୋବ୍ଲେମ୍କେ ଦେଖିକରି ସବୁଦିନର୍ ଲାଗି ଏନ୍ତା ଗୁମସୁମ୍ ହେଇକରି ବସ୍ବ କି ଧର, ମନ୍ ମାରିକରି ବସ୍ବ ବେଲେ ସେଟା ସବୁଥି ସମାଧାନ୍ ନାଇଁସେ। ମୁଇଁ ହେନ୍ତା ଭାବସିଁ ବଲ ତ, କି କିଛି କାମ୍ ନାଇଁ କରବ, ଦିନ୍ ରାତ୍ କାନ୍ଦବ ତ ସବୁ ଠିକ୍ ନାଇଁ ହେଇଯାଏ। ଠିକ୍ କରବାର୍ ଲାଗି ଚେଷ୍ଟା କରବାର୍ କଥା। ସେଥିର୍ଲାଗି ହସି ଖେଲି କରି ଭଲ୍ସେ ରହେବ ବେଲେ ଯାଇକରି, ଆରୁ ନାଇଁ ହେଲେ ଫିର୍ ସବୁଥି ସମାଧାନ୍ ଗୁଟେ ଜିନିଷ୍ ନାଇଁ ହୁଏ କିନି। ତ ଯଦି ଆମେ ପ୍ରୋବ୍ଲେମ୍ରେ ଥିମୁ କି ଆମର୍ ସବକର୍ ଲାଇଫ୍ରେ ସବୁ ପ୍ରୋବ୍ଲେମ୍ଟା କିନି ତାକର୍ ଲାଗି ବହୁତ ବଡ଼୍ ଏଖା ଥିସି। ଯେନ୍ତାକି ମୋର୍ ଲାଇଫ୍ରେ କିଛି ପ୍ରୋବ୍ଲେମ୍ ଅଛି, ତ ଆମର୍ ଭିତରେ କିଛି ପ୍ରୋବ୍ଲେମ୍ ଅଛି, ତ ସବକର୍ ଲାଇଫ୍ରେ କିଛି ନା କିଛି ପ୍ରୋବ୍ଲେମ୍ ଅଛି। ଯଦି ଯାହାର ଲାଇଫ୍ରେ କିଛି ପ୍ରୋବ୍ଲେମ୍ ନାଇଁ, ତାର୍ ବେବି ଲାଗି ପ୍ରୋବ୍ଲେମ୍ ଥିବା, ଯଦି ବେବି କିଛି ଏନ୍ତା ନାଇଁ ଥିବା ବେଲେ ତାର୍ ଦେହ ପ୍ରୋବ୍ଲେମ୍ ଥିବା। ସବକର୍ ଲାଇଫ୍ରେ ସବୁ ପ୍ରୋବ୍ଲେମ୍ ସବକର୍ ଲାଗି ବଡ଼୍ ଏଖା ଥିସି। ତ ମୁଇଁ ବି ହେଥିର୍ଲାଗି ଖୁସ୍ ରହେସିଁ। ଆର୍ ମୁଇଁ ସବୁଦିନେ ଦେଖିଛେଁ ଯେ ମୋର୍ ଲାଇଫ୍ରେ ସବୁଦିନ୍କେ ହିଁ ପ୍ରୋବ୍ଲେମ୍ ଥିସି, ତ କେତେ ଦିନ୍ ତକ୍ ଦୁଃଖ ମନା ହଉଥିବ, ହେଥିର୍ଲାଗି ମୁଇଁ ଖୁସ୍ ରହେସିଁ। ତ ବାକି ବୁଝବାର୍ ଲୋକ୍ ବହୁତ ବୁଝି ଯାଏସନ୍। ତମେ ମୁହଁରେ ହସୁଛ ସିନା, ତମର୍ ମନ୍ ଭିତରେ ବହୁତ କିଛି କଷ୍ଟ ଅଛି ବୋଲି। ତ ଦେଖ, କାହାକେ କହେଲେ କିନି କମ୍ ନାଇଁ ହେଇଯାଏ, ଉଲ୍ଟି ଆରୁ ଲୋକ୍ ହସ୍ବେ ଫିର୍। ତ କାଣା କହେବ କହ? ଯେନ୍ତା ଚଲିଛେ ଚଲିଥାଉ। ଆଜ୍ ଯଦି ଖରାପ ଦିନ ଆଇଛେ ବେଲେ କାଲକେ ଭଲ୍ ଦିନ ବି ଆସ୍ବା, ସେ ଦିନକେ ଅପେକ୍ଷା କର୍ମା କି ନି କହ। ତ ମୋର୍ ଖୁସ୍ ମିଜାଜର ରାଜ ବସ୍ ହେଇଟା ଏ। ଜୀବନରେ ବସ୍ ଦୁଃଖ ମିଲିଛେ, ହେଥିଲାଗି ମୁଇଁ ସବୁବେଲେ ଖୁସ୍ ରହେସି। ନନି, କଥାଟେ ଶୁନଲ ନା କେଁ? ଯେତେବେଲେ ବହୁତ ପ୍ୟାର୍ ସେ କିନି ବଢ଼େଇଥିବ ନଖକେ, ଆର୍ ସେ ନଖଟା ଯେତେବେଲେ ଛିଡ଼ି ଯିବା, କେନ୍ତା ଲାଗ୍ସି, ମୋର୍ ମୁହୁଁ ଦେଖିକରି ହିଁ ଜାନୁଥିବ, କେନ୍ତା ବତରେ ମୁହୁଁକେ ହୁକ୍ କରି ଫୁଲେଇଛେଁ। ତ ନଖ୍ କିନି ମୋର୍ ପୁରା କେତେ ସୁନ୍ଦର ମୁଇଁ ବଢ଼େଇଥିନି ଯତନ୍ କରିକିନା। ତ ଗୁଟେ ନଖ୍ ଖାଲି ବସ୍ ଛାଡ଼ି ଦେଇଛେଁ, ଥଉ ଏନ୍ତା କାନକୁନା ଖୁଜାବାର୍ ଲାଗି କାମ୍ ଦେବା, ନାକ୍ ନୁକା ଖୁଜାବାର୍ ଲାଗି କାମ୍ ଦେବା ବୋଲିକରି। ତ ସେ ନଖ୍ କେ ବି କାଟି ଦଉଥିଲି ନା, ଲେକିନ୍ ଫିର୍ ବି ଭାବଲି ନାଇଁ, ନାଇଁ କାଟନା ବୋଲିକରି। ତାପରେ ଇନ ଆମର୍ ନନୀ ଆସ୍ଲେ, ନନୀ ସାଙ୍ଗେ ଟିକେ କଥା ହେଇ ପକାଲେ। ତାପରେ ଇନ ରେହେଲ୍ ବାହାର୍ କନି, ଯେନ୍ଟା କି ଫଲ୍ କହେସନ୍ ଆମର୍ ଇଆଡ଼େ, କାନ୍ଦୁଲ୍ ଯେନ୍ଟା କି। ରେହେଲ୍ କେ ବାହାର୍ କନି, ମୂଷା କାଟି କାଟି ପକଉଛେ ଜାନିଛ, ଡବା ମନ୍ଥି ଜରି ମାନେ ଏନ୍ତା କାଣା କାଗଜ ମାନେ ଦେଇ ଦେଇ କରି ମତେ ସେ କଣା କଣା ମନକେ ଚୁଟବାକେ ପଡୁଛେ। ମୂଷା କିନି କେତେ ହରତାଲ୍ କରି ପକଉଛେ ଯେ କହନି ନା, ଆମର୍ ଘରେ ମାନେ ନାଇଁ କହନା। ତ ରେହେଲ୍ ଘୁଘୁରି କେନ୍ତା ବନସି ଦିଦି ବୋଲିକରି ମତେ ଜଣେ ପଚରିଥିଲେ, ଆମର୍ ଘରେ ଯେତେବେଲେ ବନେଇଥିଲୁ ହେତେବେଲିଆ। ତ ପହେଲା କିନି ଗୁଲା ରେହେଲ୍ ଯେନ୍ ଥିସି ନାଇଁ କେଁ, ସେଟାକେ ରେହେଲ୍ ହଉ କି କୁଲତ୍ ହଉ ବଲ ତ, ରେହେଲ୍ କେ ବି ହେସି, କୁଲତ୍ କେ ବି ହେସି। ତ ଯେନ୍ଟା କି କଷା ଲାଗୁଥିବା ବଲ ତ ସେଟା ସେ ଜିନିଷଟାକେ ହେସି କହ। ତ କୁଲତ୍ ବି କଷା ଲାଗ୍ସି ଆର୍ ରେହେଲ୍ ବି କଷା ଲାଗ୍ସି। ତାପରେ କିନି ତାକେ ଭଲ୍ କରି ବାଛି ଦେବ। ଆର୍ ବାଛି ସାରଲା ପରେ କିନି ଧୁଇ ଧୁଆ କରି ପ୍ରେସର୍ କୁକର୍ରେ ସିଟି ମାରବାର୍ ଲାଗି ଛାଡ଼ିଦେବ। ତ ଇନ କିନି ପୁରା ଏତେ ସାରା ରେହେଲ୍ ଥିଲା ଜିନିଷ ସବୁ, ମୁଇଁ ଯେତେବେଲେ ଆସ୍ଲା ପରେ ଦେଖଲି ଯେ ନିକେ ସବୁ ମୂଷା ଖାଇ ଦେଇଛେ। ମାନେ ଘର୍ ଛାଡ଼ି କରି ଯିବ ବଏଲେ କିନି ପିଲାମାନେ କହେସନ୍ ସିନା ଯେ ଘରେ କାଏଁ କାମ୍ କରସୁ ବୋଲିକରି, ଲେକିନ୍ ଘରେ କିନି ସଂସାରର୍ କାମ୍ ଥିସି ଜାନିଛ। ଖାଲି ଭାତ୍ ଆର୍ ତୁନ୍ ଟିକେ ରାନ୍ଧବାଟା ସେମାନକେ ଦିଶ୍ସି, ଲେକିନ୍ ଯେନ୍ ଛୋଟ୍ ମୋଟ୍ ଜିନିଷ୍ର ଖେୟାଲ୍ ରଖବାଟା, କପଡ଼ା ଛଡ଼ାବାଟାରୁ ନେଇକରି ମାନେ ସକାଲୁ ଉଠଲା ପରେ ସନ୍ଧ୍ୟା ପତେ ଯେତେ ଜିନିଷ୍ କରସୁଁ ଆମେ, ସେ ସବୁ ଜିନିଷ୍ ଦେଖ, ଆମେ ଯେନ୍ ଜିନିଷ୍ଟା ଆମର୍ ଘରେ ଯଦି ଧର ଜାର୍ଲି ହେଇଛେ, ଆମେ ସଫା କରମୁ, କେନ୍ ଖୁରିଗିନା ଯଦି ଅବସ୍ଥା ହେଇଛେ ସଫା କରମୁ, କେନ୍ ଡବା ପତର୍ କାଣା ହେଲା ଦେଖମୁ, କେନ୍ ଜିନିଷ୍ ପତର୍ କାଣା ହେଲା ଦେଖମୁ, ହେ କି ନି? ଏ ସବୁ ଜିନିଷ୍ ବି ଥିସି ଆମର୍ ଡେଲି ରୁଟିନ୍ରେ। ତ ରେହେଲ୍ ପୁରା କିନି ନାଇଁ ହେଲେ ବି କିନି ଅଡ଼େକ୍ ଦୁଇ ଅଡ଼ା ହେଇଥିତା, ଦୁଇ ଅଡ଼ା ତକ୍ ତ ହେଇଥିତା। ସେଟା ସୁଲେକ୍ ବାଗି ବାହାରିଲା, ତ ମତେ ବହୁତ ଖରାପ୍ ଲାଗ୍ଲା। ଏତେ ସାରା ରେହେଲ୍ ଥିଲା ଆର୍ ଏତ୍କିଟା ହେଇଛେ ନା ବୋଲିକରି, ମାନେ ଏତ୍କିଟା ଅଛେ ନା ବୋଲିକରି। ତାପରେ ଚାଉଲ୍ ଦୁରା ଥିଲା ବଲ ତ ଏକ୍ଚୁଆଲି, ତ ବହୁତ ଦିନ୍ର ଚାଉଲ୍ ଥିଲା। ତ ସେଟା ଚାଉଲ୍କେ ବି ମୁଇଁ ବାହାର୍କେ ବାହାର୍ କଲି ଆର୍ ଦେଖିନି ଯେ କେନ୍ତା ହେଇଛେ ବୋଲିକରି। ତ ସେ ଚାଉଲ୍ ବି ଠିକ୍ ଠାକ୍ ଅଛେ, କାଲ୍କେରୁ ରାନ୍ଧ୍ମି, ସେ 2-4 ଦିନ୍ ରାନ୍ଧିଦେମି, ଇଟା ସରିଯିବା। ଇନ ଅଂଶିକା ଆସିକରି କାଣା ଗୁଟେ ମତେ କହୁଥିଲା। ତାର୍ପରେ ଇନ ଘରେ ଦାଏଲ୍ ଦୁରା ଥିଲା, ଆର୍ ଇଟା ଦାଏଲ୍ ଦୁରା ଥିଲା, ଇଟା କେନ ଗୁଟେ ଥିଲା ଯେ ମୁଇଁ ସୋର୍ ନାଇଁ ନା ମୋର୍। ଶୁଖେଇଦେନି ଉପରେ ନା, ଆଜ୍ ବହୁତ ଭଲ୍ ଖରା କରୁଛେ ବେଲ୍କେ। ତାପରେ ରେହେଲ୍କେ କିନି ଭଲ୍ସେ ପୁରା ଧୁଇ ପକେଇଥିଲି, ଆରୁ ସେନ ଯେନ୍ ଗୁଟେ ଗୁଟେ କୁଦିଟା ମାନେ ନାଇଁ ଥିସି କାଁ, ତ ହେଟା ମାନକେ ସବୁକେ ଧୁଇ କରିକିନି ଇଟାକେ ସିଝାମି। ଯେନ୍ଟାକି ପୁରା ଫାଟ୍ଲା ଫାଟ୍ଲା ବାଗି ନାଇଁ ହେବା କେଁ, ହେତେ ବେଲେ ଯାଇକରି ହେସି ବଲ ତ। ତ ସେଟା ସିଝାମି ଯେ ସିଝାମି ଯେ ବହୁତ ଟାଇମ୍ ଏକ୍ଚୁଆଲି ନେବା। ତ ଇନ ମୋର୍ ଭାତ୍ ବି ହେଇଯାଇଥିଲା ନା, ତ ମୁଇଁ ସେଟାକେ ଭାତ୍ ଗାଲି ଦଉଛେଁ। ପଖାଲ୍ ନାଇଁ କରେଁ, ପଖାଲ୍ କଲେ ଦେଖ ସନ୍ଧ୍ୟା ଟାଇମ୍ରେ ଯଦି ରହିଯିବା ଖାଇ ନାଇଁ ହୁଏ, ତ ହେଥିର୍ ଲାଗି ମୁଇଁ ପଖାଲ୍ ନାଇଁ କରେ, ଭାତ୍ କରିଦେମି। ଆର୍ ଏନ୍ତା ଟେକା ଦେଇଦେଲେ ସବୁ ନିଝିରି ଯାଏସି। ତ ବସ୍ ସେଟା ଥିଲା କଥା। ବସ୍ ସରଲା, ଏବେ ହେଟା ସିଟି ମାରିକି ସିଝଲା ପରେ ପରଜିମି। କପଡ଼ା ଲତା ତ ସବୁ ଶୁଖେଇ ଦେଇଛେ ଅଲରେଡ଼ି ବଲ ତ, ବାକି ବସ୍ ଛୋଟ୍ ଛୋଟ୍ଟା ମାନେ ଯେନ୍ ଅଛି ନା, ହେଟା ମାନେ ଶୁଖାମି ଏବେକା। କାରଣ ଯେତେବେଲେ କିନି ପାଏନ୍ ଥିସି କିନି, ଇ ରସି ମାନେ ହେତେ ମଜବୁତ୍ ନାଇଁ ନା ଯେ ପାଏନ୍ ଥିବା ଆର୍ ଯଦି ଶୁଖେଇ ଦେମି ବେଲେ ଠେକାବା। ତ ହେଥିର୍ ଲାଗି କିନି ପାଏନ୍ ଟିକେ ନିଝରିଲା ପରେ ଯାଇକରି ଶୁଖଉଛେଁ। ଇଆଡ଼େ ନେସି। ତ ମୁଇଁ ଟିକେ ପରେ ଆପଣମାନଙ୍କ ସାଙ୍ଗେ କଥା ହେମି ଆରୁ ଗୁଟେ ଭଲ୍ ରେସିପିଟେ ସେୟାର କରମି। ହେଲେ କିଛି ଟେନସନ୍, ରାକ୍ଷୀ ବନ୍ଧନ ଆସୁଛେ, ତ କାଲ୍କେ ହଉଛି ରାକ୍ଷୀ ବନ୍ଧନ। ମାନେ ଯେନ୍ ଦିନ ମୋର୍ ଭିଡ଼ିଓ ଆସିଛେ, ସେଦିନ ତ ରାକ୍ଷୀ ବନ୍ଧନ ହେଇଛେ। ମୁଇଁ ଆଜି ସୁଟ୍ କରୁଛେଁ ବୋଲେ ସିନା କାଲ୍କେ ଦେମି। ତ ରାକ୍ଷୀ ବନ୍ଧନ ଲାଗି କିଛି ମିଠାର ରେସିପିଟେ ନାଇଁ ବନାଲେ ମୋର୍ ମନ୍କେ ଟିକେ ଶାନ୍ତି ନାଇଁ ଲାଗେ। ତ ସେଥିର୍ ଲାଗି ବନାମା। ଖାଲି ଉପରେ କ୍ଲିପ୍ ଗୁଟେ ଲଗେଇଦେଲେ ନାଇଁ ହୁଏ? ମୁହଁ କଲର୍ ଦିଶଲା ନା। ଦେଖ। ତୋ ମୁହଁ ବି କଲର୍ ଦିଶଲା ନା, ଦେଖ। ଜାନୁ ଯା। ଜାନୁ ମା ଯା। ରେ। ହେରେ ନାନୀ, ଶାଗ୍ ଠୁକୁଛେ। କେ ଜାଣି। ଯା ନୁ ମା, ଯା। ମୁହଁ ଟିକେ ଧୋ, ପାଉଡର ଟିକେ ଲଗେଇ ଯା। ହେ, କପାଲ ଟିକା ଦେଇ ନେଇ ଯିବା। ଏଇ ଯା, ଦେଖ, ଯା, ଦେଖ। ଯା ମା, ଯା। ଯା ମା, ଯା। ସେ ମଲାଇରୁ ପିଲା ଲେ, ମଲାଇରୁ ପିଲା ଭଲେ ଅଛି। ଚାହା ପି ଯା ବୋଲବୁ, ଯା କହିଦେବୁ ଯା। ନାଇଁ। ଯା କହିଦେବୁ ଯା। ଚାହା ଲିଆ ଖାଇବୁ ଯା ବୋଲବୁ ଯା। ଆଚ୍ଛା ନା, ତୁମର ଟୁକି ନାଇଁ ଖେବେଲେ। ହଁ, ତୁମର ଟୁକି ନାଇଁ। ଆତ, ଆତ, ଆତ। ମତେ ଯେନ୍ ମା ବଲବା ବେଲେ ସେଟା ଗତି ମୂର୍ତ୍ତି ଗଲା। ମା ବଲବୁନି ମତେ। ମା ବଲ ନାଇଁ। ତୁଇ ତ ମାର୍ ଉପରେ ଖାଜିଛୁ ଦେଖ, କେତେବେଲେ ତକ ଫେର୍ ଲୋକେ କେତେଟା ବଲବେ। ର, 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 ପଲାମି ର, ନି ଆସେ ର। ଖୁବ୍ କଥା କହୁଛୁ, ତକ ତ ତୁନେ ରସାମିଆ। ଆ ରସାମି, ଆର୍ କହିବୁ କେ ମତେ? ଆ ତ, ଇଆଡ଼ା। ଆ ତ, ଧରା ଦେ। ଆ ଧରା ଦେ ଇଆଡ଼ା। ଆ। ମତେ ତ କେତେ ଜାଣା ବୋଲଛି। ଆର୍ ବଲବୁ କାକ? ଆର୍ ବଲବୁ? ଆର୍ ବଲବୁ? ଆର୍ ବଲବୁ? ଆର୍ ବଲବୁ କାକ? ଯେତେବେଲେ ତକ୍ ନାଇଁ କହିଲୁ ବେଲେ ପିଟୁଥିମି, କହ। ଆର୍ ବଲବୁ? ଆର୍ ବଲବୁ? ଆର୍ ବଲବୁ? ଆର୍ ବଲବୁ କାଁ? ଆର୍ ବଲବୁ କାଁ? ଆର୍ ବଲବୁ କାଁ? ମତେ ମା ନି ବଲବୁ ହେନ୍ତା ହେଲେ। ଏ ଆୟୁର ମା ହେମି ହେନ୍ତା ହେଲେ, ଯା, ଯା, ଗୁଜ୍, ଗୁଜ୍। ଏ ଆୟୁ, ଆରେ ତୁଇ ମତେ ମା ବଲବୁ, ଆ ତତେ ସିଓର ଫାଲେ ଦେମି, ଆ। ଆରେ ଆୟୁ, ଏ ଆୟୁ, ଭାଗ, ଭାଗ, ମତେ ମା ନି ବଲବୁ। ଏଥର ମା ଯା, ଯା। ଯା। ହଁ, ମାଜି, ମାଜି କରି ଆନବୁ, ମାଜି କରି। ଘୁଘୁରି ସିଝଲା ପରେ କିନି ମିର୍ଚା ଆରୁ ଲେସୁନ୍ ଆରୁ ଯଦି ହେବା ବେଲେ ଫୁଟନା ଖାଏସନ୍, ଫୁଟନା ଦେବେ, ଆର୍ ଯଦି ନାଇଁ ଖାନ୍ ନାଇଁ ଦେବେ, ଲେସିଙ୍ଗା ପତର୍ ବି ଖାଏସନ୍ ବେଲେ ଦେବେ, ଆରୁ ସେଟାକେ ପରଜି ଦେବେ। ତ ବସ୍ ରେଡି ହେଇଯାଏସି। ତ ତାପରେ କିନି ଆମେ ଖା ଖୁଇ କଲୁଁ। ଖାଇ ସାରଲା ପରେ କିନି ନଡ଼ିଆ ଯେନ୍ କୁରା ଦୁରା ଥିଲା ନାଇଁ କେଁ, ମୁଇଁ ଫ୍ରିଜରେ ରଖିଦେଇଥିଲି, ତ ବହୁତ ଭଲ୍ ହେଇଥିଲା। ଏକ୍ଚୁଆଲି ଶୁଖେଇ କରି ରଖିଥିଲି ବଲ ତ, ହେଥିର୍ ଲାଗି ଭଲ୍ ହେଇଥିଲା, ନାହେଲେ ଭଲ୍ ନାଇଁ ହେଇଥିତା। ସେନ ପାନ୍ ପତର୍ ଦୁଇଟା ଦେଲି ଆର୍ ଚିନି ଦେଇକରି ସେଟାକେ ଗ୍ରାଇଣ୍ଡିଙ୍ଗ କରିଦେମି। ଇନ ଜୁଏରେ କିନି ମୁଇଁ ପାଏନ୍ ଗରମ୍ କରିଥିଲି, ସେନ ଅମୁଲ ପାଉଡର ଦେଲି, ଆରୁ ଯେନ୍ ମିଠା ବନାମି ବୋଲି ନାଇଁ କହୁଥିଲି କେଁ, ତ ହେଟା, ତ ଇଟା ଥିଲା ବୋଲିକରି ମୁଇଁ ମିଠା ବନଉଛେଁ ବଲ, ତ ନାଇଁ ଥିଲେ ମୁଇଁ କେନ ବନାତି ଯେ। ତ ବସ୍ ତାପରେ କିନି ଏକ୍ଚୁଆଲି ନଡ଼ିଆକେ ଟିକେ ଆଗରୁ ଭାଜି ଦେବେ ବଲ, ତ ମୁଇଁ ନାଇଁ ଭାଜିନି ଟିକେ, ହେଥିର୍ ଲାଗି କିନି ଟିକେ ତେଲିଆ ତେଲିଆ ସ୍ମେଲ୍ ଆସୁଥିଲା, ଆର୍ ଘିଅ ବି ନାଇଁ ଥିଲା। ଆଡଜଷ୍ଟ କରି କରି ବନାବାରଟା, ଆର୍ କାଣା କର୍ମା କହ। ତ ଦୁକାନେ ନାଇଁ ମିଲଲା ବଲ, ତ ଚକୋଲେଟ୍ ବି ନାଇଁ ମିଲଲା, ଆରୁ ସେ ଘିଅ ବି ନାଇଁ ଆନି ଥିଲା, ସେ ଡାଲଡା ଘିଅ ଯେନ୍ ନାଇଁ କେଁ ପ୍ୟାକେଟ୍ ବାଲା, ତ ହେଇଟା ନାଇଁ ମିଲି। ତ ହେଥିର୍ ଲାଗି କିନି ବନାବାର୍ ଲାଗି କହିଛେଁ ବେଲକେ ଭିଡିଓରେ ଆଗରୁ, ତ ବନେଇ ପକାସି ଏନ୍ତା ଭାବଲି ମୁଇଁ ବଲ ତ। ତାପରେ ଅଂଶିକା କିନି ଟିକେ ଟେଷ୍ଟ କରି ଦେଖିମି କେଁ ବୋଲୁଥିଲା, ତ ମୁଇଁ ବେନି ନୋ, ବିଲକୁଲ ନାହିଁ ବୋଲିକରି। ତ ଏକ୍ଚୁଆଲି କିନି ମୁଇଁ ମନା କଲେ ମିଠା ଖାଇବାର୍ ଲାଗି କାଁ କରବ, ଲେକିନ୍ ମୁଇଁ ବି ଦେଇ ଦଉଛେଁ ବଲ ତ, ହେନ୍ତା କିଛି ନାଇଁ ସେ ମୁଇଁ ନାଇଁ ଦେବାର୍ ବୋଲିକରି, ମୁଇଁ ସେକେନ ଭଲଟା ବୋଲୁଛେଁ। ତ ଏନ କିନି ଇଟା ତାପରେ ବନାମି, ତ ତାର୍ ଆଇ ଘରକେ ଯାଇକରି ଖାଇ ପକଉଛେ, ସେ ଖଜରିଆ ଖାଇ ପକଉଛେ, ମିଠା ଖାଇ ପକଉଛେ। ତ ସେଟା ଜାନିଛ କିନି, ଘରେ ତ ଟିକେ ରଚେ ଦେଇକରି ମନା ବି କରିଦେବ, ଲେକିନ୍ କାଣା କହେମି ଆରୁ। ତାପରେ କିନି ଏନ୍ତା ଗୁଟେ ସାଇଜ୍ ବନେଇ ଦେଇକରି କିନି ଇଟା ଚିନି ଟିକେ ବି କମ୍ ଲାଗିଥିଲା ଆଜି। ଯେତେବେଲେ କିନି ମୁଇଁ ବନାବା ଷ୍ଟାର୍ଟ କନି କିନି ପୁରା ବର୍ଷା କେତେ ବତରେ ଆସ୍ଲା ଯେ କିନି କହନେ ନା, କେତେ ବତରେ ବର୍ଷା ଆସିଛେ ଦେଖନ୍ ଖାଲି ଆପଣମାନେ। ତ ବସ୍ ରେଡି ହେଇଗଲା ଆରୁ ଆଡଜଷ୍ଟ କରି ପକେଇଥିନି, ଆର୍ କେନ୍ତା କରବ କହ। ତ ହେତ୍କିଟା ମିଠା ବନେଇଥିଲି ନଡ଼ିଆର, ଆରୁ ବସ୍ ଠିକ୍ ଠାକ୍ ଲାଗୁଥିଲା, ବହୁତ ଭଲ୍ ବି ନାଇଁ କହେ। ଟିକେ ଆଉ ବି ନାଇଁ ଲଗାବାର୍ ଗା। ସୋ ଫ୍ରେଣ୍ଡସ୍, ବନେଇ ତ ଦେଇଛେଁ, ବାକି କେନ୍ତା ଲାଗୁଛେ ମୁଇଁ ବି ନାଇଁ କହିପାରେ। ମତେ ସେ ଜିନିଷ୍ ମାନେ ଏଖା ନାଇଁ ମିଲଲା, ଯେନ୍ତା ଇଲାଇଚି ନାଇଁ ମିଲଲା, ଚକୋଲେଟ୍ ନାଇଁ ମିଲଲା। କାଣାଟେ ବନାମି ବୋଲିକରି ଭାବଲେ କିନି ପୁରା କାଇନାତ୍ ମିଶିକରି ସେଟା ବିଗିଡ଼ାବାରେ ହିଁ ଲାଗି ପଡ଼୍ସନ୍। ଖାଇଲା ପରେ ହିଁ ଜାନ୍ମା କେନ୍ତା ଲାଗୁଛେ ଯେ। ଘରେ ଥିଲା ଜିନିଷ୍କେ ଯୁଗାଡ଼ ମାରମି ଆର୍ ବନାମି କାଣା ଗୁଟେ ବୋଲିକରି ଭାବଲେ ସେଟା ବି ନି ବନେ ମୋର୍ ଦ୍ୱାରା। तो कोई नहीं, ଦେଖୁନ୍ କେନ୍ତା ଲାଗୁଛେ ଯେ। ତ ବର୍ଷା ଦଉଛି, ବର୍ଷା।